ଜୁହାର, ମୋର୍ ଚ୍ୟାନେଲ୍ ମାଇ କିଚେନ୍‌ରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜକା ମୁଇଁ ବନାମି ହେଣ୍ଡୁଆ ଟମାଟର ଚୁଟଚୁଟା, ଯେନ୍ଥିର୍ ଲାଗି ମୁଇଁ ନେଇଛେଁ ଟମାଟର, କଞ୍ଚା ମିର୍ଚା, ଲେସୁନ୍, ହେଣ୍ଡୁଆ ଆଉ ବଟା ମସଲା। ଚାଲୁନ୍ ଷ୍ଟାର୍ଟ କର୍ମା। ଗ୍ୟାସ୍ ଜଲେଇଦେଲି, କଢ଼େଇ ବସେଇଦେଲି, ତାରପରେ ସୁରସୋ ତେଲ୍ ଟିକେ ଦେଇଦେମା। ସୁରସୋ ତେଲ୍ ଗରମ ହେଲେ ସୁରସୋ ଦେଇଦେମା। ସୁରସୋଟା ଫୁଟି ସାରଲେ ସେଥି କଞ୍ଚା ମିର୍ଚା ଆଉ ଲେସୁନ୍‌କେ ପକେଇଦେମା, ଟିକେ ଭାଜ୍ମା ସେଟାକେ। ଭାଜି ହେଲା ପରେ ଅଦା ଟିକେ ଛୋଟେ ପକେଇଦେମା, ମାନେ ଟିକେ ଭାଜ୍ମା। ସେଟା ଭାଜି ହେଇ ସାରଲା ପରେ ଏତ୍କେ ହେଣ୍ଡୁଆକେ ପକେଇଦେମା। ହେଣ୍ଡୁଆକେ ବି ଟିକେ ଭାଜ୍ମା, ଯେନ୍ତାକି ସେଟା ଫୁଟବାର୍ ତକ୍ ଭାଜ୍ମା। ଦେଖୁନ୍, ଲାଲ୍ ହେଇଛେ, ଲାଲ୍ ହେବାର୍ ତକ୍ ସେଟାକେ ପୁରା ଭାଜ୍ମା 2-3 ମିନିଟ୍‌ଟେ। ହେଣ୍ଡୁଆଟା ହେଇ ବସଲାନ। ଦେଖୁନ୍, ଫୁଟୁଛେ କେନ୍ତା। ଲାଲ୍ ବି, ତାର୍ କଲର୍ ବି ଚେଞ୍ଜ ହେଇଗଲା। ତାରପରେ ବଟା ମସଲା ଯେନ୍ ରଖିଥିମା, ଜିରା, ଧନିଆ, ଅଦା, ଲେସୁନ୍, ପିଆଜର ପେଷ୍ଟକେ ଦେଇଦେମା। ସୁରସୋ ପେଷ୍ଟ ଦେଲେ ବି ଭଲ୍ ଲାଗ୍ବା। ଟିକେ ଭାଜ୍ମା ସେଟାକେ। ଫ୍ଲେମ୍‌ଟା ଲୋ ଫ୍ଲେମ୍ ରଖିକରି ଟିକେ ଜଷ୍ଟ ହାଲକା ପାଏନ୍ ଦେଇଦେମା। ତାରପରେ ହଲ୍ଦି ଟିକେ ଆଡ୍ କରିଦେମା, ଟିକେ ଭାଜିଦେମା। ତାରପରେ କାଶ୍ମୀରୀ ଲାଲ୍ ମିର୍ଚ ଟିକେ ପକେଇଦେମା, ଯେନ୍ତାକି କଲର୍ ଭଲ୍ ଦିସ୍ବା। ଭଲ୍ କରି ଟିକେ ଭାଜିଦେମା। ମସଲାଟା ଭାଜି ହେଇ ସାରଲା ପରେ ତାର୍ ଉପରେ ଆମେ ଟମାଟର ପକେଇଦେମା। ଟମାଟରକେ ମୁଇଁ ଛୋଟ ଛୋଟ କରି କାଟି ନେଇଛେଁ। ଟମାଟର ଦେଇ ସାରଲା ପରେ ନୁନ୍ ଟିକେ ଦେଇଦେମା ସେଥି। ଭଲ୍ କରି ଟିକେ ଭାଜିଦେମା। ନୁନ୍ ଦେଇ ସାରଲା ପରେ ଟମାଟର ପାଏନ୍ ବାହାରବା। ଯଦି ଟିକେ ଲଟକି ଯାଉଥିବା ହେଲେ ପାଏନ୍ ଟିକେ ଦେଇଦେମା। ଭଲ୍ କରି ଭାଜିଦେମା। ଢାପିଦେମା ଟିକେ, ଢାକନି ହଲେଇ କରି ଦେଖମା 2-3 ମିନିଟ୍ ବାଦ୍। ଭଲ୍ କରି ଟମାଟର ହେଣ୍ଡୁଆକେ ମିଶେଇଦେମା। ପଶ୍ଚିମ ଓଡ଼ିଶାର ଗୁଟେ ଏଟା ଫେମସ୍ ରେସିପି ଏ, ଯେନ୍ଟାକି ଘରେ ଘରେ ସଭେ ଜାନିଥିସନ୍। ସବକରି ଘରେ ବି ଆଜକାଲ୍ ହଉଥିବା। ଟିକେ ଶୁଖା ରଖଲେ ବି ଚଲବା, ନାହେଲେ ଟିକେ ପାଏନ୍ ଦେଇଦେଲେ ବି ଚଲବା। ତ ମୁଇଁ ଟିକେ ଜଷ୍ଟ ହାଲକା ପାଏନ୍ ପାଏନ୍ ବନାମି ତ ପାଏନ୍ ଦେଇଦେଲି। ଟିକେ ଫୁଟବାର୍‌କେ ଛାଡ଼ିଦେମା। 3-4 ମିନିଟ୍ ଫୁଟଲା ପରେ ଦେଖୁନ୍, ବଢ଼ିଆ ଦିଖୁଛେ। ହେଇଗଲା ଆମର୍ ଟମାଟର, ହେଣ୍ଡୁଆ ଟମାଟର। ତାରପରେ ଧନିଆ ପତର କାଟିକି ରଖିଥିମାଟା ଦେଇଦେମା। ଏଟା ଗରମ ଭାତ କି ଗରମ ପଖାଲ ସାଙ୍ଗେ ବି ଖାଇଲେ ବହୁତ ବଢ଼ିଆ ଲାଗ୍ସି। ଆପଣମାନେ ଥରେ ଟ୍ରାଏ କରି ଦେଖୁନ୍। ମୋର୍ ଭିଡ଼ିଓଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରିଦେବେ। ଜୁହାର।